ବିଏସ୍ଇ ଓଡ଼ିଶା ତରଫ ଆଡ଼ୁ ଗୁଟେ ନୋଟିଫିକେସନ୍ଟେ ଆସିଛେ। ଯେନ୍ମାନେ 10 କ୍ଲାସ୍ ପାସ୍ କରିଛନ୍, ତାକର୍ ଲାଗି ଗୁଟେ ନୋଟିଫିକେସନ୍ ଆସିଛେ। ମେଟ୍ରିକ୍‌ର ଅରିଜିନାଲ୍ ସାର୍ଟିଫିକେଟ୍ ନେବାର୍ ପୂର୍ବରୁ ଆପଣମାନଙ୍କୁ ଇ ଫର୍ମଟା ଯେନ୍ଟା ହେଲା, ଇ ଫର୍ମଟା ହେଲା ସେଲ୍ଫ ଡିକ୍ଲାରେସନ୍ ଫର୍ମଟା ଆପଣଙ୍କୁ ସ୍କୁଲରେ ଦେବାର୍କେ ପଡ଼ବା। ଇଟା ଦେଲେ ଯାକ ଆପଣମାନେ ମେଟ୍ରିକ୍‌ର ଅରିଜିନାଲ୍ ସାର୍ଟିଫିକେଟ୍‌ଟା ପାଇପାରବେ। ଯଦି ଇ ଫର୍ମଟା ଆପଣଙ୍କୁ ଦରକାର ଅଛେ ବେଲେ ଟେଲିଗ୍ରାମ ଚ୍ୟାନେଲ୍‌କେ ଆପଣମାନେ ଯାଇକରି ଜଏନ୍ ହେଇଯାଉନ୍ ଆଉ ଇ ଫର୍ମଟା ଡାଉନଲୋଡ଼୍ କରି ପକଉନ୍। କାଣା କି ଇ ଫର୍ମଟା ଯଦି ଆପଣମାନେ ଯଦି ନି ଦେବେ ବେଲେ ଆପଣମାନେ ଅରିଜିନାଲ୍ ମେଟ୍ରିକ୍ ସାର୍ଟିଫିକେଟ୍ ପାଇ ନି ପାରନ୍। ତ ସେଥିର୍ଲାଗି ଫାଷ୍ଟ ଇ ଫର୍ମକେ ନେଇଯାଉନ୍। ଆଉ ଇଟା ହେଲା ସେଲ୍ଫ ଡିକ୍ଲାରେସନ୍ ଫର୍ମ ଏ, ଯେନ୍ଟାକି ଯେନ୍ମାନେ 10 କ୍ଲାସ୍ ପାସ୍ କରିଛନ୍, ତାକର୍ ନିକେ ଭିଡ଼ିଓକେ ଟିକେ ସେୟାର କରିଦିଅ। ସେମାନେ ଇ ଫର୍ମକେ ପହେଲା ଡିପୋଜିଟ୍ କରବେ ଆଉ ତାପରେ ମେଟ୍ରିକ୍ ସାର୍ଟିଫିକେଟ୍‌କେ ନେଇଯିବେ। ତ ମେଟ୍ରିକ୍ ସାର୍ଟିଫିକେଟ୍ ନେବାର୍ ଆଗରୁ ଇ ଫର୍ମକେ ଆପଣଙ୍କୁ ସ୍କୁଲରେ ଦେବାକେ ପଡ଼ବା, ତାରପରେ ଆପଣଙ୍କୁ ମେଟ୍ରିକ୍‌ର ଅରିଜିନାଲ୍ ସାର୍ଟିଫିକେଟ୍ ମିଲିପାରବା। ଯଦି ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ଟିକେ ଲାଇକ୍ କରିବେ, ସବସ୍କ୍ରାଇବ୍।